ବଲାଙ୍ଗୀର ଜିଲ୍ଲା ଅନ୍ତର୍ଗତ ଝଲପ ଗ୍ରାମ ପଞ୍ଚାୟତ ସ୍ଥିତ ମମିଆ ଗୋଟିଏ ଗାଁ। ତ ପାହାଡ଼, ପର୍ବତ, ନଈନାଳା ମଧ୍ୟରେ ଏଇ ଗାଁଟା ଅବସ୍ଥିତ। ଦୀର୍ଘ 18 ବର୍ଷ ପୂର୍ବେ ଏଇ ଗାଁକେ ଗମନାଗମନର ବହୁତ ଅସୁବିଧା ଥିଲା, କିନ୍ତୁ ସରକାରୀ ତରଫରୁ ବିଭିନ୍ନ ଯୋଜନା ଆସଲା ପରେ ଗାଁରେ ରାସ୍ତାର ଗମନାଗମନ ଟିକେ ସୁବିଧା ହେଇପାରିଲା। ଗାଁକେ ଲାଗିକରି ଗୋଟେ ସଂଯୋଗ କରୁଛେ ଉନ୍ଦିର ନଦୀ, ଆଉ ଉନ୍ଦିର ନଦୀ ଝଲପ ଆଉ ତୁରେକେଲା ମଧ୍ୟରେ ଏଇଟା ଲାଗି ରହିଛେ। ତ ଗମନାଗମନର ବହୁତ ଅସୁବିଧା ହଉଛେ, ଯେନ୍ଟା କି ଆମର ବଲାଙ୍ଗୀରରୁ ବଙ୍ଗୋମୁଣ୍ଡା ଦେଇକରି କଲାହାଣ୍ଡିକେ ସଂଯୋଗ କରୁଛେ। ତ ଏଥିର୍ ଲାଗି ବହୁତ କରି ବୋଲି କହେଲା ବେଲେ ବ୍ରିଜ୍ ନିର୍ମାଣର ଦାବି ନେଇକରି ବିଭିନ୍ନ ଅନୁଷ୍ଠାନ ଦାବି କରି ଆସୁଛେ, କିନ୍ତୁ ପ୍ରତ୍ୟେକ ବର୍ଷ ତ ସରକାରର ତରଫରୁ କାମ କରବାର୍ ଲାଗି କିଛିଟା କାମ ଆସି ରହିଥିସି। ତ ଇ ବର୍ଷ ମଧ୍ୟ ସେପରି କାମ ଆସିଥିଲା, ଯେନ୍ଟା କି ଆମର ଝଲପ ଗ୍ରାମ ପଞ୍ଚାୟତର ସରପଞ୍ଚ କରିଥିଲେ କାମଟା। ତ କାମ କେତେ ସୁନ୍ଦର ଭାବରେ ହେଇଛେ, ତ ସେଟା ତାର୍ ନମୁନା ହଉଛେ ଇଟା। ଆଉ ଆପଣମାନେ ବହୁତ ସୁନ୍ଦର ଆକାରେ ଦେଖିପାରୁଥିବେ। ତ ଇ କାମ କେତେ ଟଙ୍କାର ଫଣ୍ଡ କାଣା କିଛି ତ ଆମେ ନାଇଁ ଜାନି, ତଥାପି ଆମେ ଇ ରାସ୍ତାରେ ଆମେ ଯାଉଥିଲୁ ବୋଲିକରି କହେଲେ ଦେଖଲୁ। ତ ଆମେ ଗୁଟେ, ଆପଣମାନେ ଇଟା ବହୁତ ସୁନ୍ଦର ଭାବେ ଇଟା ଦେଖବେ। ତ ଇ ରାସ୍ତା କେତେ ଟଙ୍କାର କାମ ହେଇଛେ, କାଣା ହେଇଛେ, କାମ କରି ସାରଲା ପରେ ମାସେ ଗଲା ପରେ ଇ କାମର ତାର ନମୁନା ଆପଣ ଦେଖୁନ୍। କାମ ହେଇ ସାରଲା ପରେ ଇଟା ଇ ପୋଲଟା ଭାଙ୍ଗି ଯାଇଛେ। ତ କେତେ ସୁନ୍ଦର କାମ ହେଇଛେ ଆଉ ପଞ୍ଚାୟତ ସ୍ତରରୁ କେତେ ସୁନ୍ଦର କାମ ହଉଛେ, ଇଟା ଆପଣମାନେ ବହୁତ ସୁନ୍ଦର ଭାବେ ଦେଖିପାରୁଥିବେ। ତାପରେ ଇଟା ଦେଖୁନ୍, ତ ସରକାରୀ ତରଫରୁ ଏନ୍ତା କରି ବିଭିନ୍ନ ଯୋଜନା ସବୁ ଆସୁଛେ। ତ ଇ ଯୋଜନାକେ ନେଇକରି ମାନେ ପଞ୍ଚାୟତ ବିଭାଗ ଏବଂ ବ୍ଲକ ବିଭାଗ ମାନେ କେତେ ଆତ୍ମସାତ କରୁଛନ୍, ତାହା ଆପଣ ଦେଖିପାରୁଥିବେ, ଇତାର ତାର ନମୁନା। ତ ଆମେ ଆପଣକେ ଇଟା ଦେଖାବାର୍ ଲାଗି ଚାହିଁମୁ। ତ ଇ ରାସ୍ତାଟା ଦେଖୁନ୍, ଇଟା ତୁରେକେଲା ମମିଆକେ ଦେଇକରି ସଂଯୋଗ କରୁଛେ ଇ ବ୍ରିଜଟା। ଇଟା ଝଲପ ପଞ୍ଚାୟତର ସରପଞ୍ଚଙ୍କ ତରଫରୁ କାମଟା ହେଇଥିଲା ବୋଲିକରି ଆମେ ଜାନୁଛୁଁ। ତ ଦେଖୁନ୍, ଇଟା ମାସେ ଗଲା ପରେ ଇ କାମ ଯଦି ଭାଙ୍ଗି ଯାଇଛେ, ମାନେ କେତେ ଉନ୍ନତିମୂଳକ କାମ ହେଇଛେ। ତ ଆମେ ଜାନବାର୍ ଲାଗି ପାଇଲୁଁ, ତ ଇ କାମଟା ହେଇଛେ, ନା କୌଣସି ବୋର୍ଡ ହେଇଛେ, ନା କିଛି ବି ନାଇଁ। କେତେ ଟଙ୍କାର ଫଣ୍ଡ ତ ଆମେ ଜାନି ନାଇଁ ପାରବା। ତାପରେ ଆମେ ପ୍ରଶାସନିକ ବିଭାଗକେ ଆମେ ଅନୁରୋଧ କରୁଛୁଁ ଯେ ସରପଞ୍ଚ ଆଜ୍ଞା କେତେ ମାନେ କେନ୍ତା ଆକାରରେ ଇ କାମଟା କରିଛନ୍। ଆଉ ଇଟା ମୁଇଁ ଦେଖେଇ ଦଉଛେଁ ଭାଇ, ଇଆଡ଼େ ଟିକେ ଦେଖୁନ୍ ତ, ଇଟା ତୁରେକେଲାରୁ ନେଇକରି ଇଟା ମମିଆ ତକ୍କେ ଇ କାମଟା ହେଇଛେ। ଦେଖୁନ୍, ଇଟା କେତେ ଲକ୍ଷ ଟଙ୍କାର କାମ ହେଇଛେ ଆଉ କାଣା ହେଇଛେ, ତ ଏତେ ସୁନ୍ଦର ଆକାରେ କାମ ହଉଛେ। ଦେଖୁନ୍, ଇଟା ଆଜ୍ଞା ମାନେ ବି ଚାଲି କରି ଯାଉଛନ୍, ତ ଇଟା ଟିକେ ସୁବିଧା ହେଇ ପାରିଥିଲା ଇ ରାସ୍ତାର ଲାଗି। ତ କେନ୍ତା କାମ ହେଇଛେ ଆପଣ ଇଟା ଦେଖୁନ୍, ଇ ବ୍ରିଜଟା ଇଟା ଭାଙ୍ଗି ଯାଇଛେ। ମାନେ ଜେଇ ଆଜ୍ଞା ଆସିଛନ୍ କି ବ୍ଲକର ବିଡିଓ ଆଜ୍ଞା ଆସିଛନ୍, ତାହା ତ ଆମେ ନାଇଁ ଜାନି ପାରି କେତେ ଟଙ୍କାର କାମ ହେଇଛେ ଆଉ କାଣା ହେଇଛେ। ତ ଇ ବ୍ରିଜଟା ବନେଇ ସାରଲାର ମାସେ ପରେ ଇ ବ୍ରିଜଟା ଭାଙ୍ଗି ଯାଇଛେ। ଇଟା ଗୁଟେ ସରକାରୀ ତରଫରୁ ହେଇଥିବା କାମର ତାର ନମୁନା ଏ, ଦେଖୁନ୍। ତ ଏତ୍କି ଖାଲି କହେମି, ତ ପ୍ରଶାସନିକ ବିଭାଗ ଇଟା ଆସବେ ଆର୍ ନିରୀକ୍ଷଣ କରବେ। ତ ତାଙ୍କ ରାସ୍ତା ଦେଇକରି ବହୁତ ଲୋକ୍ ଆନା ଜାନା ବି କରୁଛନ୍। ତ ଇ ଆଜ୍ଞା ବି ଏବେ ଆସୁଥିଲେ, ଯେନ୍ଟା କି ରାସ୍ତା ଏତେ ସୁନ୍ଦର କାମ ହେଇଛେ, ତ ଆଜ୍ଞା ତାଙ୍କର ପରିବାରକେ ନେଇକରି ଆସୁଥିଲେ, ଇଟା ଜଣେ ଲୋକ୍ ଉତରବାର୍ ଲାଗି ପଡୁଛେ। ତ କେତେ ଉନ୍ନତିମୂଳକ କାମ ହେଇଛେ, ଇଟା ଆପଣ ଦେଖବେ। ଆଉ ପ୍ରଶାସନିକ ବିଭାଗକେ ଆମେ ଅନୁରୋଧ କରୁଛୁଁ, ପଞ୍ଚାୟତ ତରଫରୁ ହଉ କିମ୍ବା ବ୍ଲକ ସ୍ତରରୁ। ବର୍ତ୍ତମାନ ଇଟା ଟିକେ ଦିନ ବେଲା ହେଲା ବୋଲିକରି, ଇଟା ଯଦି ରାତି ବେଲା ଯଦି ହେବା ବୋଲିକରି କହେଲେ ଜଣେ ଲୋକ୍, ଇଆଡ଼େ ଟିକେ ଦେଖୁନ୍ ତ ଭାଇ, ଜଣେ ଲୋକ୍ ଇଆଡ଼ୁ ଯଦି ଆସବା ବୋଲିକରି କହେଲେ ସିଧା ଆସିକରି ଖାଲେ ପଡ଼ବା। ଖାଲେ ଆଜ୍ଞା, ପାନିରେ ପଡ଼ବା। ତ ସିଧା ଖାଲେ ପଡ଼ବା। ତ ଏନ୍ତା କାମ କାଏଁଥିର୍ ଲାଗି କରୁଛନ୍? ଇ କାମଟା ହେଲା ପରେ ନା ସରପଞ୍ଚ ଦେଖି ଆସୁଛନ୍, ନା ପଞ୍ଚାୟତର କୌଣସି ୱାର୍ଡ ମେମ୍ବର ଦେଖି ଆସୁଛନ୍। ଏନ୍ତା କାମ ନାଇଁ ହେବାର୍ କଥା। ଯଦି ନାଇଁ ହେବା, କାମ ନାଇଁ ଯଦି କରିଥିତେ ବୋଲି କହେଲେ ବିଲକୁଲ କାମ ନାଇଁ କରବାର୍ କଥା। କାଏଁଥିର୍ ଲାଗି ଏନ୍ତା କାମ କରୁଛନ୍? ଇଟା ଦେଖୁନ୍, ଇ ରାସ୍ତାଟା ଇଟା ସିଧା ଯଦି ଆସବା, ମୋଟର ସାଇକେଲରେ ଆଇଲେ ରାସ୍ତା ହେଇଛେ ବୋଲିକରି କହିକରି ଇନେ ଡାଇରେକ୍ଟ ଯାଇକରି ପଡ଼ବା। ଆମେ ଏତ୍କି ଅନୁରୋଧ କରୁଛୁଁ, ଯଦି ରାସ୍ତା ନାଇଁ ହେବାର୍ ଥିଲା, ତ ଇ ଅସ୍ଥାୟୀ ବ୍ରିଜଟା ନାଇଁ କରିଥିତେ। କିନ୍ତୁ ଇଟା ଅସ୍ଥାୟୀ ବ୍ରିଜ ଇଟା କଲେ ଆର୍ ଇ ବ୍ରିଜଟା ଭାଙ୍ଗି ଯାଇଛେ ବୋଲିକରି କହେଲେ, ଦେଖୁନ୍, ଇଟା ପୋଲ ବି ନାଇଁନ। ଇଆଡ଼େ ଟିକେ ଦେଖୁନ୍ ତ ଭାଇ, ଇଟା ପୋଲ ବି ନାଇଁନ। ଯଦି ବି ପୋଲ ଲାଗିଥିଲା ବୋଲେ ଦୁଇଟା କି ତିନିଟା ପୋଲ ଲାଗିଥିଲା, ଯେନ୍ଟା କି ପାନି ଟିକେ ଆସଲା ପରେ ଇଟା ଭାଙ୍ଗି ଯାଇଛେ। ଇଟା ହଉଛେ ତାର ନମୁନା। ଏତେ ସୁନ୍ଦର ଆକାରେ ଇଟା କାମ କରିଛନ୍। ଇ ରାସ୍ତାଟା ଦେଖୁନ୍, ଇ ରାସ୍ତାକେ ଇଟା କେବେଠାନୁ ଇ ରାସ୍ତା ହେଲା ଟିକେ ଦେଖି ଦଉନ୍। ତ ଏନ୍ତା ଯଦି ହେବା ବୋଲିକରି କହେଲେ ଆପଣ ଦିନ ବେଲା ହେଲା ବୋଲିକରି ଯାଇ ପାରୁଛନ୍, ଇଟା ଯଦି ଅନ୍ଧାର ରାତି ହେବା ବୋଲିକରି କହେଲେ ଇଟା ଆପଣ ଯାଇକରି ସିଧା କେନେ ପଡ଼ବେ? ଇଟା ତ ଖାଲେ ନଦୀ ନେ ପଡ଼ବାରଟା। ତ ବର୍ତ୍ତମାନ ଯେନ୍ଟା ରାସ୍ତା କାମ କରାହେଇଛେ, ଇ କାମ ଟିକେ ସୁଚାରୁ ରୂପେ ଯେନ୍ତା କି ଲୋକ୍ ଆନା ଜାନା କରି ପାରବେ, ସେଥିର୍ ଲାଗି ଟିକେ ଦୃଷ୍ଟି ପଡ଼ୁ, ପ୍ରଶାସନିକ ବିଭାଗର ଦୃଷ୍ଟି ପଡ଼ୁ ବୋଲି ଆମେ ଅନୁରୋଧ କରୁଛୁଁ।